ବାଡ଼ି ପରକେ କରି ଆସ୍, ବାପର୍ ନାଇନ ଜମିନ ବାଡ଼ି ପରକେ କରି ଆସ୍, ଆର୍ ପୁଅ ଯାଇଛେ ଦାଦନ ଖଟି, ବିଏ କରିଛେ ପାସ୍। ଇ ବେକାରୀ ମାନକୁ ଚାକରି ଦେଲେ କାଏଁଜେ ଗୁଲଗୁଲା ହେତେ? ଭାରତ ଆମର ସ୍ୱାଧୀନ ବଏଲେ ଲାଜ୍ ଲାଗ୍ସି ମତେ, ଲାଜ୍ ଲାଗ୍ସି ମତେ। ଯେନ୍ ଅଫିସକେ ଗଲେ ଦେଖବ ଗରିବର୍ ନାଇଁ ଠାନ୍। ବଡ଼ ବଡ଼କିଆ ଲୁକ୍କୁ ଦେସନ୍ ଚାହା ଚଉକି ପାନ୍। 50-100 ଦେଲେ ଅଫିସର କଥା ଦୁଇ ପଦ ବତେ। ଭାରତ ଆମର ସ୍ୱାଧୀନ ବଏଲେ ଲାଜ୍ ଲାଗ୍ସି ମତେ, ଲାଜ୍ ଲାଗ୍ସି ମତେ। ଗରିବର୍ ଲାଗି କଲୋନୀ ଘରଟେ, ସେଥି ଖାଇଲେ ଲାଞ୍ଚ। ଠକ୍ ଠିକାଦାର 10 ବିଲ୍ କଲେ କାମ କରୁଛନ୍ ପାଞ୍ଚ। ଫେର୍ ବି ଦେଶର ବିକାଶ କରୁଛୁଁ, ଭାଷଣ ମାରଲେ କେତେ? ଭାରତ ଆମର ସ୍ୱାଧୀନ ବଏଲେ ଲାଜ୍ ଲାଗ୍ସି ମତେ, ଲାଜ୍ ଲାଗ୍ସି ମତେ। ଡାକ୍ତରଖାନାନ ଡାକ୍ତର ନାଇଁ, ଡାକ୍ତରଖାନାନ ଡାକ୍ତର ନାଇଁ, ବେମାରୀ ଶୁଇଲେ ତଲେ। ସବୁ ଡାକ୍ତର ଭେଟବ ଯଦି ନର୍ସିଂ ହୋମକେ ଗଲେ। ଯୋଜନା ଉପରେ ଯୋଜନା ହେଲେ ବିକାଶ ନାଇନ ରତେ। ଭାରତ ଆମର ସ୍ୱାଧୀନ ବଏଲେ ଲାଜ୍ ଲାଗ୍ସି ମତେ, ଲାଜ୍ ଲାଗ୍ସି ମତେ। ଭୋଟ ପାଇବାର ପ୍ରଚାର ଲାଗି ଦେଶର ସାଇଲେ ଟଙ୍କା, ଗରିବର ପେଟେ ଲାତ ମାରି ଟଙ୍କା ପାଏନ୍କେ ହଉଛେ ପକା। ଶାସନେ ଥାଇ ବି ନୁହେଁ ଜାନନି ତାକର ବୁଆର ସମ୍ପଦ କେତେ। ଭାରତ ଆମର ସ୍ୱାଧୀନ ବଏଲେ ଲାଜ୍ ଲାଗ୍ସି ମତେ, ଲାଜ୍ ଲାଗ୍ସି ମତେ। ମୋର୍ କହେବାର ମାନେ, ଇମାନେ ତାକର ଡିମାଣ୍ଡ ଲାଗି ଅନେକ ପ୍ରକାର ଖର୍ଚ୍ଚା କରି ପାରସନ୍। ଆର୍ ଯେତେବେଲକେ ସ୍ୱାଧୀନତା ଦିବସ ଦିନେ ଘରେ ଘରେ ପତାକା ଉଡ଼ ବଏଲେ ଆମକୁ ପତାକାକେ ଘିନବାରକେ ପଡ଼ସି। କିନ୍ତୁ ଚାହିଁ ଦେଖବ ସରକାରୀ ବ୍ୟାନର ପୋଷ୍ଟର, ହଜାର ହଜାର ଲାଖ ଲାଖ ଟଙ୍କା ଖର୍ଚ୍ଚା କରି ପାରସନ୍। ତାକର ବାପର ସମ୍ପଦ ଏଟା? ଜଙ୍ଗଲ ଜମିନ ଖଣି କୁଦା। ମଦ ପିଇଥିଲେ ମଦୁଆ ଯେନ୍ତା ମା'କେ ମାଏପୋ ବତେ, ଭାରତ ଆମର ସ୍ୱାଧୀନ ବଏଲେ ଲାଜ୍ ଲାଗ୍ସି ମତେ, ଲାଜ୍ ଲାଗ୍ସି ମତେ। ଭାରତ ଆମର ସ୍ୱାଧୀନ ଲାଗି, ଭାରତ ଆମର ସ୍ୱାଧୀନ ଲାଗି କେତେ ବୀର ଦେଲେ ବଲି। ହେଲେ ଜାନି ନି ପାରଲେ ଇ ମୁନୁଷ୍ ହେଇ ବିଲ ଚାଟବା ଅଏଁଠା ଖଲି। ଚାଟବା ଅଏଁଠା ଖଲି। ଇହାଦେ ଶାସନ ଦେଖବ ଆସ, ଇହାଦେ ଶାସନ ଚାଟବା ଅଏଁଠା ଖଲି। ଭାରତ ଆମର ସ୍ୱାଧୀନ ବଏଲେ ଲାଜ୍ ଲାଗ୍ସି ମତେ। ଅବ୍ ପାସରି ନେଲି, କହିଦେମି ଫେର୍ ବି। ଭାରତ ଆମର ସ୍ୱାଧୀନ ଲାଗି କେତେ ବୀର ଦେଲେ ବଲି, ହେଲେ ଜାନି ନି ପାରଲେ ମୁନୁଷ୍ ହେଇ ବିଲ ଚାଟବା ଅଏଁଠା ଖଲି। ଇହାଦେ ଶାସନ ଦେଖତେ, ଇହାଦେ ଶାସନ ଦେଖତେ ଗାନ୍ଧୀ, ସୁଭାଷ ଜନମ ହେତେ। ଭାରତ ଆମର ସ୍ୱାଧୀନ ବଏଲେ ଲାଜ୍ ଲାଗ୍ସି ମତେ, ଲାଜ୍ ଲାଗ୍ସି ମତେ। ଆର୍ ପଦେ କହିକରି ସାରମି ଯେ ପ୍ରକୃତରେ ଯେତେବେଲକେ ଭାରତକେ ସ୍ୱାଧୀନ କରିଥିଲେ, ନିଜର ରକ୍ତ ଦେଇକରି, ଜୀବନ ଦେଇକରି ସେମାନେ ସ୍ୱାଧୀନ କରି ନେଇଛନ୍ ଆମର ମଙ୍ଗଳ ଚିନ୍ତାର ଲାଗି। କିନ୍ତୁ ଆମେ ଭୋଟ ଗୁଟେ ଯେତେବେଲକେ ଦଉଛୁଁ, ଆମର ଯେତେବେଲକେ ଅଗ୍ରାଧିକାର ଅଛେ, କେନ୍ ପାର୍ଟିର ଲୋକ୍ 500 ଟଙ୍କା କି ମଦ ପାଉଚ୍ ଯୁଡ଼େ ଆଇନ୍ ଦେବା ବୋଲିକରି ଟାଟ୍ କନେ ଆମେ ଅଜେଇ କରି ଥିସୁଁ, ରାତି କେତେବେଲେ ଆଇନ୍ ଦେବା 500 ଟଙ୍କା। ଯେନ୍ ମାନେ ଭାରତ ଆମର ମଙ୍ଗଳ ଚିନ୍ତାର ଲାଗି ନିଜର ରକତକେ ଦେଇ ପାଇଛନ୍, ଆମେ ଭୋଟ ଗୁଟେ ଭଲ୍ ଲୋକକେ ଦେଇ ନି ପାରବାର ବୋଲିକରି ଆଏଜ୍ ଆମର ଏନ୍ତା ପରିସ୍ଥିତି ଏ। ଆଗ ପଛକେ ବିଚାର କରି ଭୋଟକେ ତୁମର ବିକ। ଭୋଟ ବିକବ ବଏଲେ ଆଘୁ ଭିକ୍ ମାଗବାର ଶିଖ। ଭୋଟ ଗୁଟକ କେତେ ଦାମ ଏ ଆମେ କେନ ବୁଝମା, ଆର୍ ଥରେ ଖାଇଲେ 5 ବଛର ତକ୍ ମୁଲକ ଅନ୍ତର ଖୁଜମା, ମୁଲକ ଅନ୍ତର ଖୁଜମା। ଅନୁରୋଧ କରମି ସମସ୍ତ ସରକାରୀ କର୍ମଚାରୀ ମାନଙ୍କୁ ବି, ସିଧା ସାଧା ଉପରେ କେନ୍ସିରେ ଆମର ତାର ମାନେ ପିସି କାରବାର, ଲାଞ୍ଚ କାରବାର, ଯିଏ ଯେତ୍କି ଦରମା ପାଉଛୁ ସେତି ତୁମେ ଉପଯୁକ୍ତ ହିସାବେ ଚଲ। ପିସି ଲାଞ୍ଚ କାରବାରରେ ଯଦି ତୁମେ ଗରିବ ଦୁଃଖୀନୁ କିମ୍ବା ଅନ୍ୟାନ୍ୟ କାରବାରରେ କଲେ ଆମର ଦେଶର ବର୍ବାଦୀ ହିଁ ଏ, ଆର୍ ଚାଷୀର ଉନ୍ନତି ହିଁ ଆମର ଉନ୍ନତି ଏ। ଯେତେ ଥିଲେ ଟଙ୍କା ପଇସା ଘିନିକିଆ ଏ ତଲ୍, ଚାଷୀ ଏକା ଅମର ଏ, ଦୁନିଆ ଚଲା କଲ୍। ଚାଷୀ ନୁହେଁ ସେ ହିନରେ ପୁତା, ଚଷା ଦେଶର ମୂଲ, ଆର୍ ଚଷା ଟଟି ଯେ ଯେ ମାରୁଛ କୁକୁର ବିଲ୍।